ନମସ୍କାର ସମସ୍ତଙ୍କୁ। ମୁଇଁ ଆପଣମାନଙ୍କୁ ସବକୁ ସ୍ୱାଗତ ଜଣାଉଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଇହାଚିନି ଆମେ ବନାମା ଚିକେନ୍ କରି, ମାନେ ଚିକେନ୍ର ତରକାରୀ। ତ ଇଟା ଚିକେନ୍ କରି ବନାବାର୍ ଲାଗି ମୁଇଁ ପହେଲାନୁ ନେଇଯାଇଛେଁ ପିଆଜ୍, ଲେସୁନ୍, ଅଦା ଆଉ କାଣା କହେସନ୍ କି ମିର୍ଚାକେ, ଆଉ ସେଟାକେ ପିସି ଦେଇଛେଁ। ଆଉ ଏବେ ଇଟା କିନି ଚିକେନ୍କେ ମ୍ୟାରିନେଟ୍ କରବାର୍ ଲାଗି ମୁଇଁ ଟମାଟର୍ର ପେଷ୍ଟ କରିଦେଇଥିଲି, ଆଉ ଇନୁ ଦହି, ଆଉ ଦେଇଥିଲି ହଲ୍ଦି ଆଉ ନୁନ୍, ଆଉ ସବୁକେ ଭଲ୍ସେ ସାନି ଦେମି ଇନୁ। ସାନି ଦେଲା ବାଦ୍ ନା ଅଧା ଘଣ୍ଟା ଆଡ଼େ ରଖିଦେଇଥିମି। ଆଉ ଇଆଡ଼େ ଇଟା ମୁଇଁ ଗ୍ୟାସ୍ରେ କଢ଼େଇରେ ମସଲାକେ କଷି ଦଉଛେଁ। ଆଉ ସେଥିର୍ଲାଗି ସୁର୍ଷୋ ତେଲ୍ ନେଇଛେଁ ମୁଇଁ ଇନୁ, 2 କପ୍ ଆଡ଼େ ପ୍ରାୟ ନେଇଥିମି। ଆଉ ଇନୁ ମୁଇଁ ପକେଇ ଦେଇଛେଁ ଜିରା, ମିର୍ଚା, ପିଆଜ୍। ଇନୁ ମୁଇଁ ପିଆଜ୍କେ ଲମା ଲମା କରି କାଟିଥିଲି ଆଉ ବହୁତ ପତଲା ପତଲା କରି କରି ଚୁନ୍ ଚୁନି କରି କାଟିଥିଲି। ଆଉ ପିଆଜ୍କେ ଭଲ୍ସେ ଲାଲ୍ କରି କରି ଭାଜି ଦେମା। ଆଉ କଢ଼େଇ ପୁରା ବହୁତ ଗରମ ହେଇଯାଇଥିଲା ନ, ସାଙ୍ଗେ ସାଙ୍ଗ ଲାଲ୍ ହେଇଯାଏସି। ତାର୍ ବାଦ୍ ଯେନ୍ ପେଷ୍ଟ ମୁଇଁ ବନେଇଥିଲି ଅଦା, ଲେସୁନ୍, ପିଆଜ୍ର, ସେଟାକେ ଏଥିରେ ଦେଇଦେମା। ଆଉ ଭଲ୍ସେ ପୁରା ଲାଲ୍ ହେଇକରି, ଲାଲ୍ ହେବାର୍ ତକ୍ ଭାଜ୍ମା। ଆଉ ଇନୁ ଦେଖିପାରୁଥିବେ କି ମାନେ ତେଲ୍ ମାନେ ବଜବଜେଇ କରି ବାହାରି ଗଲାନ, ତ ବେଲେ ହେଇଗଲାନ ଇଟା। ଆଉ ତାର୍ ବାଦ୍ ଇନୁ ମାନେ ପିଆଜ୍ଟା ଭାଜି ହେଇଗଲାନ ବେଲେ। ଆଉ ଇହାଚିନି ମୁଇଁ ଇନୁ ଯେନ୍ ଜିରା ଧନିଆ ପେଷ୍ଟ ବନେଇଥିଲି, ସେଟାକେ ଇନୁ ମୁଇଁ ଦେମି। ପହେଲା ହଲ୍ଦିକେ ଦେଇ ଦଉଛେଁ, ଭୁଲେ ଭୁଲେ ଦେଖୁଛ ଜିରା ଧନିଆ କହି ଦଉଥିଲି। ଆଉ ଇନୁ ପହେଲା କିନି ମୁଇଁ ହଲ୍ଦିକେ ଦେଇ ଦଉଛେଁ। ତାର୍ ବାଦ୍ ମିର୍ଚା ଗୁଣ୍ଡ, ଯେନ୍ ଯେନ୍ ମସଲା ମସଲି ଅଛେ ସବୁ ଦେଇଦେମି। ଏନ୍ତା ତ ସମସ୍ତେ ଜାନସନ୍। ଆଉ ଆମର୍ ଘର୍ ଦେଖ କେନ୍ତା ପକେଇଥିଲୁ ଯେ। ଆଉ ଇ ଚିକେନ୍ କିନି ଏଥିର୍ ଲାଗି ମାନେ ଆନିଥିଲୁ, ମାନେ ନୂଆଖାଇର ବାସି ଦିନର୍ ଭିଡିଓ। ଏଇଟା ଟିକେ ବହୁତ ଲେଟ୍ରେ ଯାଉଛେ। ଆଉ ମାନେ ହେତ୍କି ଦିନ କିନି ଟାଇମ୍ ନାଇଁ ହଉଥାଇ ଟିକେ ଭଲ୍ସେ, ବେଲେ ମୁଇଁ ଭଏସ୍ ଓଭର୍ ଦେଇ ନାଇଁ ପାରୁଥାଇ। ଆଉ ହେଥିର୍ଲାଗି ଆଜିକା ଦେଲି। ଆଉ ଆଜିକା ଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଆଉ ଏନୁ ମୁଇଁ ଜିରା ଧନିଆର ଯେନ୍ ପେଷ୍ଟ ନେଇଥିଲି, ସେଟା ଦେଇଦେଲି। ଆଉ ମସଲା ପୁରା ମାନେ ଭାଜିବାର୍ ତକ୍ ମୁଇଁ ସବୁ କିଛି ଦେଖାମି ଆପଣମାନଙ୍କୁ। ଭିଡିଓ କିନି ବେଶୀ ଦିନଟା ହେଇଗଲା କିନି ଭୁଲି ହେଇଯାଏସି କାଣା କାଣା କହେବାର୍ ଅଛେ ଯେ। ତ ହେନ୍ତା ଇଆଡ଼୍ ସିଆଡ଼୍ ହେଇଯାଉଥିବା କହେବାର୍ ଉପରେ, ତ ଆଡ଼ଜଷ୍ଟ ଟିକେ କରି ପକାବେ। ଆଉ ଇନୁ ମୁଇଁ ନେଇଥିଲି ମିର୍ଚା ଗୁଣ୍ଡ, ତାର୍ ବାଦ୍ ଯେନ୍ ଯେନ୍ଟା ବି ତରକାରୀ ମସଲା ଅଛେ ଦେମି। ଆଉ ଇନୁ କିନି ଭିଡିଓ ବନେଇ ଲାଗୁଥିଲି, ବାକି କିନି କାଁ କରବ, ମମି ବି ଥିଲେ, ସଭେ ଥିଲେ, ଆଉ ସଭେ ସବକରି ସାଙ୍ଗେ ଏଇଟା କଥା ଲାଗି ଲାଗି ମୁଇଁ ରାନ୍ଧୁଥିଲି। ତାର୍ ବାଦ୍ ଇନୁ ମୁଇଁ ମେଥିର ଯେନ୍ ଆଏସି ମେଥି ପାଉଡର, ପାଉଡର ନୁହେଁ, କାଣା କହେସନ୍ ଯେ କିଏ ଜାନେ, ହେଟା ମୁଇଁ ଏଇଟା ଟିକେ ହାତେ ଭଲ୍ସେ ମାନେ ଗୁଣ୍ଡ କରି କରି ଦେଇ ଦଉଛେଁ। ମେଥିର ଶାଗ୍ କହେସନ୍ କାଏଁ ସେ, କିଏ ଜାନେ କାଣା କହେସନ୍ ଯେ ମୁଇଁ ବି ନାଇଁ ଜାନି। ଏଟାକେ ମୁଇଁ ଦେଇ ଦଉଛେଁ। ଆଉ ଇନୁ ମସଲା ଟିକେ ଲାଗିଥିସି ଡବାଥି ବେଲେ ସେଥି ପାଏନ୍ ଟିକେ ଦେଇକରି ଭଲ୍ସେ ଗୁଲି କରି ଇଟା ମୁଇଁ ଦେଇ ଦଉଛେଁ। ଆଉ ମସଲା ଦେଖିପାରୁଥିବେ କେତେ ଲାଲ୍ ହେଇ ଆଏଲାନ। ଏତିକି ପୁରା ମାନେ ହେଥିର୍ ପାଏନ୍ ମାନେ ପୁରା ବାହାରି କରି ଶୁଖି କରି ତେଲ୍ ବାହାରବାର୍ ତକ୍ ଭାଜ୍ମି ମସଲାକେ। ଆଉ ମୁଇଁ ଇନୁ ଭିଡିଓକେ ସ୍ପିଡ୍ କରିଦେଇଛେଁ, ହେଥିର୍ ଲାଗି କିନି ଜଲ୍ଦି ହେଇଯାଇଛେ, ନାହେଲେ କିନି ବହୁତ ଲେଟ୍ ଲାଗଲା ମସଲା ଭାଜବାର୍କେ, ବହୁତଟେ ମସଲା ଥିଲା କିନି ହେଥିର୍ ଲାଗି। ତ ଇହାଚିନି ଇନୁ ଦେଖିପାରୁଥିବେ କି ଇନୁ ମାନେ ପାଏନ୍ ପୁରା ସବୁ ମରି ସାରି କରି ତେଲ୍ ପତଲା କରି ଇଆ ତ ସବୁବେଲେ ଘାଟବାର୍କେ ପଡ଼ବା। ତ ଇନୁ ଠିଆ ହେଇକରି ଘାଟୁଛେଁ ମୁଇଁ ହେଥିର୍ ଲାଗି। କାଣା କି ପତଲା କଢ଼େଇ ଆଏ ବେଲେ ପୁଡ଼ି ଯିବା ବି। ତ ଇନୁ ଇଟା ମସଲା ପୁରା ଭଲସେ ଭାଜି ହେଇ ସାଇଲାନ, ଦେଖି ପାରୁଥିବେ। କ୍ୟାମେରାରେ ନା ହେତ୍କି ଭଲ୍ ନାଇଁ ଦିଶେ, ଦେଖ ଫ୍ଲାସ୍ ଦେଇଦେଲେ ବି ହେତ୍କି ଭଲ୍ ନାଇଁ ଦିଶବା। ବାକି କିନି ବହୁତ ଟେଷ୍ଟି ଲାଗୁଥିଲା ଚିକେନ୍। ଆଉ ଏବେ ଚିକେନ୍ ରାନ୍ଧବାର୍ ଲାଗି ଇନୁ ଯେନ୍ ମ୍ୟାରିନେଟ୍ କରାହେଇଥିଲା ଚିକେନ୍, ସେଟାକେ ଏଛନିକା ତେଲ୍ ଟିକେ ଦେଇକରି, ସୁରଷୋ ତେଲ୍ ଟିକେ ଦେଇକରି ଭଲସେ ଟିକେ ସନ୍ତୁଲି ଦେମି ମୁଇଁ। ଆଉ ଯେନ୍ ପାଏନ୍ ବି ଥିବା ନା, ସବୁ ସେଥିରେ ବାହାରି ଯିବା। ତାର୍ ବାଦ୍ ଯେନ୍ ଭାଜଲା ମସଲା ଅଛେ, ସେଟା ତାର୍ ଉପରେ ପକେଇଦେମି। ଚିକେନଟା ବେଲେ ଚିକେନଟା ତ ରନ୍ଧା ଘରେ ନାଇଁ ରାନ୍ଧୁ ଆମେ, ତ ହେଥିର୍ଲାଗି ଇଟା ଆମେ ବାହାରେ ରାନ୍ଧୁଛୁଁ। ମୋର୍ ଆଗ୍ରର୍ ଭିଡ଼ିଓ ମାନେ ଯେନ୍ମାନେ ଦେଖିଥିବେ, ସେମାନେ ବି ଜାନିଥିବେ କି ଆଇଁଷ କଲେ ଆମେ ବାହାରେ କରସୁଁ। ତ ଆଜିକା ଆସୁଛନ୍ ମାଉସୀ ଘରେ, ତ ହେଥିର୍ଲାଗି ଇଟା ଚିକେନ୍ ପାକ୍ କରାହଉଛେ। ଆଉ ନୂଆଖାଇର ବାସି ଆଏ, ହେତ୍କି ଦିନ ତକ୍ ନି ମାଛ ମାଂସ ବି ଆନିଥିଲେ ଯେ ଚିକେନ୍ ନାଇଁ ଆନିଥିଲେ ବେଲେ ବହୁତ ଦିନ ମନ ବି ଲାଗୁଥାଏ। ଆଉ କାଣା କହେମି, ଆଗର୍ ଭିଡ଼ିଓରେ ତ ଜାନିଥିବେ ଆମେ ବାହାରେ ରାନ୍ଧସୁଁ ବୋଲିକରି, କେନ୍ତା ବେଲେ କି ବାରସନ୍ ଟିକେ ବୋଲି ତ କହିଥିଲି ଆଗର୍ ଭିଡ଼ିଓ ଥି, ଆଉ ହେଥିଲାଗି ବାହାରେ ରାନ୍ଧୁଛୁ। ତ ଏଛିନ୍ ଦେଖମା ଚିକେନ୍ ଫୁଟୁଛେ କେନ୍ତା ପାଣି ଦେଖମା। ମସଲା ନାଇଁ ଦେଇକରି ମସଲା ଦେଲା ଲେଖେ ଦିଶୁଛି। ଠକୁଛନ୍, ଦେଇଛନ୍। ନାଇଁ ଦେଇ ରେ। ଇ ପିଉ ଠକୁଛେ। ଆଉ ହେଲା। ଚିକେନ୍ ଥି ବି କିନି ବହୁତ ପାଏନ୍ ବାହାରସି, ଆଉ ଇହାନ୍ ଏଛିନି ଦେଖ, ଇଟା ସବୁ ପାଏନ୍ ବାହାରି ସାରଲା ବାଦ୍ ଇଟା କସଲାଟା ଏ, ଆଉ ବିନା ମସଲା ଦେଇକରି ଏନ୍ତା ଦିଶୁଛେ। ଦେଖି ପାରୁଥିବେ, ବିଲକୁଲ ବି ମସଲା ନୁହେଁ ଦିଆ ମୁଇଁ। ଇହାଚିନି ଚିକେନ୍ ଯେତେବେଲେ ସବୁ ପାଏନ୍ ମାନେ ତାର୍ ମରିଗଲାନ ବେଲେ ଇହାଚିନି ଯେନ୍ ମସଲା ଯେନ୍ଟା ମୁଇଁ କରିଥିଲି, ସେଟା ଦେଖିବେ, ମୁଇଁ ଦେଇଦେମି ଏଥିରେ। ଦେଇ ସାରିକରି ଇଟା ମୁଇଁ କଷୁଛେଁ। ବହୁତ ଟେଷ୍ଟି ଦିଶୁଛେ। ଦେଖିପାରୁଥିବେ। ଆଉ ଇତାର୍ ବାଦ୍ ନା ମୁଇଁ ଆଉ ବେଶୀ ନାଇଁ କଷେ, କାଁ କରିକି ଚିକେନ୍ ବି ସିଝେଇ ଦେଇଥିସି ନା, ଆଉ ମସଲା ବି ମୁଇଁ ଆଗରୁ ଭାଜି ଦେଇଥିସି। ଆଉ ଯେନ୍ଟା ଟିକେ ତେଲ୍ ଲଟକିଥିସି ଥାଲିଥି, ମୁଇଁ ସେଟା ପାଏନ୍ ଟିକେ ଦେଇକରି ଭଲସେ ପୁଛିକରି ଏଥି ପକେଇଦେମି। ତାର୍ ବାଦ୍ ଇହାଚିନି ଇଟା ମାନେ ମସଲା ଯେନ୍ଟା ଚିକେନ୍ ଥି ଭେଦି ଯିବା, ହେତ୍କି ବେଲ୍ ତକ୍ କଷମି। ଏଇଟା ଆଜିର୍ ଭିଡ଼ିଓ ନୁହେଁ, ବହୁତ ପୁରୁଣା ଭିଡ଼ିଓ ଆଏ। କଷି ସାରିଲା ବାଦ୍ ଇନୁ ମୁଇଁ 5 ଟଙ୍କିଆ ଚିକେନ୍ ମସଲାଟେ ଆନିଥିଲୁ, ସେଟା ମୁଇଁ ଇନୁ ପକେଇଦେମି। ଆଉ 10 ମିନିଟ୍ ଭଲସେ ଟିକେ କଷିକରି ମସଲାଟା ଯେନ୍ତା ଚିକେନ୍ ଥି ଭେଦି ଯିବା, ତାର୍ ବାଦ୍ ମୁଇଁ ଇନୁ ଅଲଗେଇଦେମି ଚିକେନ୍‌କେ। ହେଇଯିବା କହନ। ଆଉ ଦେଖ, ଇନୁ ବି ଫୁଟି ସାରିଲାନ। ଆଉ ଇନୁ ମୁଇଁ କିନି କାଟବାର୍ ଲାଗି ମାଙ୍ଗୁଥିସି। ଆଉ କାଟି ସାରିଲା ବାଦ୍ ଇନୁ ମୁଇଁ ଚିକେନ୍ ମସଲାକେ ଚିକେନ୍ ଥି ପକେଇଦେମି। ଆଉ ଭଲସେ ଟିକେ ଘାଣ୍ଟି କରି ଅଲଗେଇଦେମି। ତାର୍ ବାଦ୍ କିନି ସମସ୍ତେ ଆଇଲେ ଖାଏମୁ। ଚିକେନ୍ ତ ହେଇଗଲାନ, ବାକି ସଭେ ଆସଲେ ସାଙ୍ଗେ ଖାଇଲେ ବେଶୀ ମଜା ଲାଗ୍ସି, ତ ଅଟକିଛୁ। ଆଉ ତାର୍ ବାଦ୍ ଏନ୍ତା କସଲାଟା ହିଁ ଅଲଗେଇଦେମି, ମାନେ ପାଏନ୍ ନାଇଁ ଦିଏ। ଆଉ ଏନ୍ତା ଦାଇଲ୍ ବି ରନ୍ଧା ହେଇଛେ, ଖଟା ବି କରାହେଇଛେ, ତ ହେଥିର୍ ଲାଗି ପାଏନ୍ ନାଇଁ ଦେଇ। ଆଉ ଇଟା ଚିକେନ୍ ରାନ୍ଧି ସାରିଦେଲୁ ଆମେ। ଏତ୍କି ଥି ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। ଲାଷ୍ଟରେ କିନି ଖାଇବାର୍ ଭିଡ଼ିଓଟା ମୁଇଁ ଆଡ଼୍ କରମି ବୋଲୁଥିଲି, ମାଉସୀ ଘରେ ସମସ୍ତେ ଆଇଥିଲେ ବେଲେ, ଲେକିନ୍ ସମସ୍ତେ କ୍ୟାମେରା ସାମ୍ନା ଥି କିନି କମ୍ଫର୍ଟେବଲ୍ ନାଇଁ ହନ୍, ଆଉ କହେସନ୍ କି ଯେ ଆମେ ଟିକେ ଭଲସେ ଭଲ୍ ଦିଶୁଥିମୁ, ଆଉ ବାହାର୍ କରବୁ, ଖାଇଲା ପିଇଲାଟା କାଣା ବାହାର୍ କରବୁ ବୋଲିକରି କହେସନ୍। ବେଲେ ହେଥିର୍ ଲାଗି ତାଙ୍କର୍ ଭିଡ଼ିଓ ଆମେ ନାଇଁ ସେୟାର କରି। ଆଉ ଇନୁ କିନି ଆମେ ଛୋଟ୍ ଛୋଟ୍ ମାଛ୍ ବି ପାଇଥିଲୁ, କେତୁଝୁରି ନା ହୋ, କେତୁଝୁରି ନା ହୋ, ଖେତର୍ ଝୁରି, ହଁ, ଖେତର୍ ଝୁରି ପାଇଥିସୁଁ। ତ ସେଟା ବି ଆମେ ଏଇଟା ବେସାର୍ ଦେଇକରି ରାନ୍ଧିଥିଲୁ। ଆଉ ଇନୁ ଆମେ ଦୁହି ଜଣ ଖାଉଥିଲୁ। ଆଉ ଆମର୍ ଦୁହିକର୍ ଭିଡ଼ିଓ ହେଥିର୍ ଲାଗି ମୁଇଁ ସେୟାର କଲି, ସମସ୍ତେ ମନା କଲେ ସମସ୍ତଙ୍କର୍ ଭିଡ଼ିଓ ସେୟାର କରବାର୍ ଲାଗି ବେଲେ। ଠିକ୍ ଅଛେ, ଏତ୍କି ଥି ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ।